ବିଜେଡି, ବିଜେପି ଆର୍ କଂଗ୍ରେସ ବଲିକରି ଛୋଟିଆ କର୍ମୀ ମାନେ ତାକର ମତଭେଦକେ ନେଇକରି କର୍ମୀ ମହଲରେ ଜୀବନ ଦେବାର୍ କେ ପଡୁଛେ। କର୍ମୀ ମାନେ ଦଳ ମତରେ ମର୍ଡର ହେବାର୍ କେ ପଡୁଛନ୍। ବିଭିନ୍ନ ଉଦାହରଣ ମାନେ ଅଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ କର୍ମୀ ମାନକର ଜୀବନ ଯାଉଛେ, କିନ୍ତୁ ବଡ଼ ବଡ଼ ନେତା ମାନେ ହେଇ କଂଗ୍ରେସ, ବିଜେପି, ବିଜେଡି ଠାନକେ ବସିକରି ବିହାଘର, ମଲା ହଜଲା, ଢାବା ମେଣ୍ଟେନ କରି କରି ଗୁଟେ ହୋଟେଲରେ ଠାନକେ ବସୁଛନ୍। ସେ ତ କିଛି ଫରକ ନାଇଁ ପଡେ ଆଜ୍ଞା। କାଁ କରି ଛୋଟ କର୍ମୀଟେ ବଢ଼େଟେ ମଜାକ କରିନେଲେ ତାର ଗଲତିକେ ବରା ଯିବା, କିନ୍ତୁ ବଡ଼ ବଡ଼ ନେତା ମାନେ ବଡ଼ ବଡ଼ ଗଲତି କଲେ ବି ସେଟା ଗୁଟେ ମଜାକ କରୁଛେ ବୋଲିକରି ଧରା ଯାଉଛେ। ଯେନ୍ଥିର୍ କି ସ୍ପଷ୍ଟ ଉଦାହରଣ ଦେଇଛନ୍ ଭାରତୀୟ ଜନତା ପାର୍ଟିର ଆମର ଯେ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଅଛନ୍ ଧର୍ମେନ୍ଦ୍ର ପ୍ରଧାନ ମହୋଦୟ, ଯେ ନରସିଂହ ମିଶ୍ର ଯେ କଂଗ୍ରେସ ଦଲର ବିରୋଧୀ ନେତା ଆସନରେ ଥିଲେ, ତାକର ପୁଅର କୁକରା ଦୁକାନ ଉଦ୍ଘାଟନ କରି ଯିବାର କେ ପଡ଼ିଛେ ଧର୍ମେନ୍ଦ୍ର ପ୍ରଧାନ ବାବୁ। ହେଇଟା ଆପଣଙ୍କୁ ଫବୁଛେ କେ? କର୍ମୀ ମାନକୁ ମର୍ଡର କରାବ ଆର୍ ନିଜେ ତମର ମତରେ ଗୁଟେ ହେବ, ଉଦ୍ଦେଶ୍ୟ କାଣା ରଖୁଛ ତମେ? ଲୋକଙ୍କୁ ଭୁଆଁ ବୁଲାବାରଟା ରାଜନୀତିଆ ମାନଙ୍କର କର୍ତ୍ତବ୍ୟ ହେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଇତା କରନୁ ଟିକେ ସୁଧରି ଯାଉନ୍ ଆର୍ ସଜାଗ ରହୁନ୍। ଜୁହାର ଦର୍ଶକ ବନ୍ଧୁ, ମତେ ଦେଖୁଥିବା ମୋର ଅଗଣିତ ଦର୍ଶକ ବନ୍ଧୁ ମାନେ, ମୋର ନବଯୁବକ ଭାଇ ବହେନ ମାନେ, ଯେନ୍ ମାନେ ବି ଆପଣଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଇ ଭିଡିଓକେ ଦେଖୁଛନ୍ ଆଜ୍ଞା, ହାତ ଯୋଡ଼ି କରି ବିନୀତ ଅନୁରୋଧ ରହୁଛେ, ଦୟା କରି ଭିଡିଓକେ ଶେଷ ତକ୍ ଦେଖୁନ୍ ଆଜ୍ଞା। ସତ୍ୟତା ସାମନାରେ ଆପଣଙ୍କର ରହୁଛେ, ଗୁଟେ ବି ମିଛର କୌଣସି ପ୍ରକାରର ଲଫ୍ଜଟେ ବି ଗୁଟେ ମିଛର ନାଇଁ ରହେ ଆଜ୍ଞା। ଆର୍ ଯେନ୍ ମାନେ ନୂଆ କରି ୟୁଟ୍ୟୁବରେ ଦେଖୁଛନ୍, ଦୟା କରି ବିନୀତ ଅନୁରୋଧ ରହୁଛେ, ଚ୍ୟାନେଲକେ ଟିକେ ସବସ୍କ୍ରାଇବ କରୁନ୍। ଆର୍ ଫେସବୁକରେ ଯେନ୍ ଆଜ୍ଞା ମାନେ ଦେଖୁଛନ୍, ଯେନ୍ ମୋର ବଡ଼ ବଡ଼ଖା ମାନତା ଲୋକ ମାନେ ଦେଖୁଛନ୍, ଆମର ଫେସବୁକ ପେଜକେ ଟିକେ ଫଲୋ କରୁନ୍ ଆଜ୍ଞା। ମୂଲ୍ୟ କିଛି ନାଇଁ ଲାଗେ, ବିନା ମୂଲ୍ୟ ଆମର ଉତ୍ସାହ ବଢ଼ବା ଆଜ୍ଞା। ଆମେ ଏନ୍ତା ସମାଜର ସାମନାରେ ସତ୍‌କେ ନେଇକରି ଆସିକରି ଠିଆ ହେଇପାରମୁ ଯେ ଘଟଣା ଚକ୍ର ଇଟା ଘଟିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଦେଖୁନ୍, ଆମର ଯେ ବିଜେପିର ପୁରୋଧା ନେତା, ବଡ଼ ବଡ଼ଖା ମାନତା ଯାହାକେ ବୋଲୁଛୁ ଆମେ, କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ବାବୁ, ନରସିଂହ ମିଶ୍ର କଂଗ୍ରେସ ଦଲର ବିରୋଧୀ ଦଲ ନେତା ଥିଲେ, ତାକର ପୁଅର କୁକୁଡ଼ା ଦୁକାନ ଉଦ୍ଘାଟନ କରି ଯାଇଛନ୍ ଆଜ୍ଞା। ସେଥୁ କଂଗ୍ରେସ ବିଜେପି ଗୁଟେ ହେଲେ ବି ନାଇଁ ଚଲେ। କାଁ କରି ଇ ମାନେ ଦେଖଉଛନ୍, ଇ ରାଜନୀତିଆ ମାନେ ଦେଖଉଛନ୍, ବ୍ୟକ୍ତିଗତ ଲାଇଫ ଆମର ତାକର ସାଙ୍ଗେ ଭଲ୍, କିନ୍ତୁ ରାଜନୀତିଆ ଲାଇଫ ଗୁଟେ ଦୁସରା ଥିସି। କାଏ ବ୍ୟକ୍ତିଗତ ଲାଇଫ ଆର୍ ରାଜନୀତିକ ଲାଇଫ ଦେଖଉଛନ୍ ରାଜନୀତିଆ ଆମର ନେତା, ଏମଏଲଏ, ମନ୍ତ୍ରୀ ମାନେ, ଯେନ୍ଥିର୍ ଲାଗି କି ଆପଣଙ୍କର ଲାଗି ବିଜେପି, ବିଜେଡି ବୋଲିକରି ଆମର କର୍ମୀ ମହଲରେ କର୍ମୀ ମାନେ ମର୍ଡର ହଉଛନ୍, ଜୀବନ ବଳିଦାନ ଦେବାର କେ ପଡୁଛେ। ମଜାକ ଉଠାଉଛନ୍ ଆପଣ ମାନେ। କର୍ମୀ ମାନଙ୍କର ଜୀବନର ଭାବାବେଗକେ, ତାକର ଜୀବନର ମୂଲ୍ୟ କିଛି ନାଇନ, ମାଛି ଗୁଣିଆ ବାଗିର ମରୁଛନ୍, ତଥାପି ଭକୁଆ ପବ୍ଲିକ କେବେ ସୁଧରି ନାଇଁ ପାରଲେ ଆଜ୍ଞା। ଦେଖୁନ୍, ଗୁଟେ ମିଡିଆ ବାଇଟଟେ ଦେଖଉଛେ ଆପଣଙ୍କୁ ମୁଇଁ, ଯେ ଅଶ୍ବିନୀ ଷଡ଼ଙ୍ଗୀ ଦାଦା, ଯେ ଆମର ବରଗଡ଼ର ଏମଏଲଏ ଅଛନ୍, ସତ୍ୟାସତ୍ୟ କହିଛନ୍, କିନ୍ତୁ ଆଜକା ସହବାର କେ ପଡ଼ବା ଅଶ୍ବିନୀ ଦାଦା। ଆମେ ଦାବାରେ କହୁଛୁ, ଆମେ ଗୁଟେ ବର୍ଷରେ ଯାହା କାମ କଲୁ, ତୁମେ 24 ବର୍ଷରେ କେତେ କାମ କରିଛ, ଆଉ ଆଚାର୍ଯ୍ୟ ପରିବାର 34 ବର୍ଷରେ କେତେ କାମ କରିଛ, ଥରେ ଲେଖା ନେଇକିରି ବରଗଡ଼କେ ଦେଖାଇ ଦିଅ। ଯେ ରଜା ଘରର ପରିବାରର ତମେ କାଣା ଉନ୍ନତି କରିଛ? ବରଗଡ଼ର ବେଲ୍ ଚୁରାଲ, ଖଣି ଖାଦାନ ଚୁରାଲ, ସବୁ ନେଇଛ, ଯେନ୍ଟା କି ସତ୍ୟତା ଏ। ରଜା ଘରର ଛୁଆଟେ କେଭେ ଗରିବର ଦୁଃଖକେ ବୁଝି ପାରସି କେ? ନାଇଁ ପାରଲେ ବୋଲିକରି ତ ଲୋକ ପ୍ରତ୍ୟାଖ୍ୟାନ କଲେ, କିନ୍ତୁ ସେହି ଜାଗାରେ ପ୍ରସନ୍ନ ବାବୁଙ୍କର ସ୍ତ୍ରୀ ବିୟୋଗରେ ଆଜ୍ଞା, ତାକର ଉପରେ ଆମର ବି ସମବେଦନା ଅଛେ। ମଲା ହଜଲା ଲାସ୍ ଉପରେ ଆମେ ରାଜନୀତି କରବାର ଲୋକ ନୁହେସୁଁ। ପ୍ରସନ୍ନ ବାବୁଙ୍କର ସ୍ତ୍ରୀର ଅମର ଆତ୍ମାର ସଦ୍ଗତି କାମନା କରୁଛୁ, ଅନ୍ତର ଭିତରୁ ଶ୍ରଦ୍ଧାଞ୍ଜଳି ଜ୍ଞାପନ କରୁଛୁ ଆଜ୍ଞା। କିନ୍ତୁ ତାକର ଘରକେ ଯାଇକରି ମା ସମ୍ବୋଧନ କରିକରି ଲେଞ୍ଜ ହଲେଇ କରି ଠାନକେ ବସିକରି ଚାହା ପିଇକରି ଆଇବାରଟା, ଆମର ମତଭେଦ ନାଇନ ବୋଲିକରି କହେବାରଟା, ଇଟା କେତେ ଦୂର ତକ ଯୁକ୍ତିଯୁକ୍ତ ଏ? ଆପଣ ମାନେ ଠାନକେ ରହବେ। ଦେଖୁନ୍, ଆମର ପଦମପୁର ଏମଏଲଏ ଯିଏ ଅଛନ୍ ବର୍ଷା ସିଂ ବରିହା, ତାକର ଶଶୁର ବିଜେପିର ପୁରୋଧା ନେତା ରମାରଞ୍ଜନ ସିଂ ବରିହା, ରମାରଞ୍ଜନ ସିଂ ବଲିହାର ଆଜ୍ଞା। ଇ ମାନେ ଲୋକକୁ ଭୁଆଁ ବୁଲଉଛନ୍, ବିଜେପି ବିଜେଡି ବୋଲି ତଲର କର୍ମୀ ମହଲରେ ମାର କରଉଛନ୍ ଆଜ୍ଞା। ଯେନ୍ଥିର୍ କି ଆର୍ ଗୁଟେ ଉଦାହରଣ ମୁଇଁ ଆପଣଙ୍କୁ ଦେଇ ନଉଛେ। ଇରାଶିଷ ଆଚାର୍ଯ୍ୟ ଆମର ଭଟଲିର ଏମଏଲଏ, ସେ ଆଜ୍ଞା ଜେଲକେ ଦେଖି ଯାଇଥିଲେ ଜୟନାରାୟଣ ମିଶ୍ରକେ, ଏପରି ଭାବରେ ତାହାକୁ ଲୋମ ଟାଙ୍କୁରା ମାର ଦିଆଗଲା ଆଜ୍ଞା, ମରିଗଲେ ବୋଲି ଛାଡ଼ି ନିଆଗଲା। ଗୁଟେ ଗୋଡ଼ ବର୍ତ୍ତମାନ ବି ନୁହେଁ ଚଲେ, ତାହେଲେ ଏପରି ମାର ଦେଇଛନ୍ ଯେ କେନ୍ତା ଗୁଜରିଥିବା, ତାକର ପରିବାର ଉପରେ କାଣା ହେଇଥିବା, ସେ ପରିବାରର ଅବସ୍ଥା। ଛଡ଼େ ରଡ଼େ ବେଟେନ୍ ତୁ ପିଟିଛନ୍। କାଁ କରି ପିଟିଛନ୍ ଆଜ୍ଞା? ସେ ବିଜେପିର ଗୁଟେ ନେତା ଏ ବୋଲିକରି ପିଟିଛନ୍। ଆର୍ ଆପଣମାନେ ଦେଖଉଛନ୍ ରାଜନୀତିକ ସମ୍ପର୍କ ଆର୍ ବ୍ୟକ୍ତିଗତ ସମ୍ପର୍କ। ଜୟନାରାୟଣ ମିଶ୍ର କାଣା ବନାବୀରା ଘଟଣାରେ ଗୁଲି ମାରି ଯାଇଥିଲେ କେଁ? ସେ ବ୍ୟକ୍ତିକେ ଜେଲ କରାଗଲା, କାଁ କରି ବୋଇଲେ ସେ ବିଜେପିର ଲୋକ। ଯେନ୍ ସମୟକେ ଇରାଶିଷ ଆଚାର୍ଯ୍ୟକେ ଗୁଲିକାଣ୍ଡ ଘଟଣାରେ 24 ଦିନ ପରେ ଆରେଷ୍ଟ କରାଯାଇଛେ, ଯେନ୍ତୁ କି ସେ ସଂଶ୍ଳିଷ୍ଟ ନାଇଁ ଥାଇ ବାହାରେ ଥିଲେ ଆଜ୍ଞା, 500 କିଲୋମିଟର ଦୁରିଆ ଥିଲେ, ଆର୍ ସେଇ ଗୁଲିକାଣ୍ଡ ଘଟିଛେ। ଯେନ୍ ବର୍ତ୍ତମାନର କାର୍ଯ୍ୟରତ ଏସପି ତାହାକୁ ଆରେଷ୍ଟ କରିଛନ୍, ଆର୍ ମିଡିଆ ପଚରେଇ ଗଲେ ମେଛା ମରୁଥିଲେ, ଇହାଦେ ସେହି ଏସପି ତାକର୍ନୁ ଲେଞ୍ଜ ହଲଉଛନ୍, ଆର୍ ସେଇ ଭାରତୀୟ ଜନତା ପାର୍ଟିର ଏମଏଲଏ ମାନେ ତାହାକୁ ଆଗକେ ରଖିକରି ପଛେ କୁକୁର ବୁଲାଲା ବାଗିର ବୁଲଉଛନ୍ ଆଜ୍ଞା। ଇଟା କେନ୍ ପ୍ରକାରର ପଲିଟିକ୍ସ ଆଜ୍ଞା ମାନେ? ଇଟା କେନ୍ ପ୍ରକାରର ରାଜନୀତି କରୁଛନ୍? ତାକର ବିଜୁ ଜନତା ଦଲର ପିରିୟଡକେ ଇମାନେ ତାକର କର୍ମୀ ମାନଙ୍କୁ ଏତେ ସୁରକ୍ଷା ଦଉଥିଲେ ଯେ ଦରକାର ପଡଲେ ଦିନର ଦୁଇପହରେ ଥାନାକେ ଭାଙ୍ଗବାରକେ ବି ପଛ ଘୁଞ୍ଚା ନାଇଁ ଦଉଥେ। ଯେ ଟିକେ ବିରୋଧ କଲା ତାର ମୁହୁଁକେ ଦବା ଯାଉଥିଲା, ଜେଲ ଜରିମାନା ମାରପିଟ କରି କରି 80ଟା ଉଦାହରଣ ଦେଇଛନ୍ ଆଜ୍ଞା। କାଏଁ ଭୁଲ ଥିଲା ସୌରିକ ବାରିକ ଆଜ୍ଞାକର? ଆମର ଯେ ଏମଏଲଏ ଉଠୁଥିଲେ ଆଜ୍ଞା, ଭଟଲିର ସୌରିକ ବାରିକ, କାଏଁ ଭୁଲ ଥିଲା? ତାହାକୁ ବେଇଜତି କରି କରି ପିଟା ମରା କରାଗଲା। ହେଇ ସହେଲାରେ, କାଁ କରି ବେଲେ ସେ ବିଜେପିର ଥିଲେ। ଫିର ବି ଆପଣମାନଙ୍କର ଦିହେଁ ଲଜ୍ଜା ନାଇନ, ଗୁଟେ ଠାନେ ଠୋଲ ହଉଛନ୍, କିନ୍ତୁ ଗୁଟେ କର୍ମୀଟେ ଯଦି ଭାରତୀୟ ଜନତା ପାର୍ଟି ବିଜେପିର ବିଜେଡି ଗୁଟକର ସାଙ୍ଗେ ବସି ନେଇଛେ ଆଜ୍ଞା, ସେଥିର୍ ଲାଗି ତାହାକେ ଦଲ ବିରୋଧୀ ବୋଲି କୁହାଯାଉଛେ ଆର୍ ପାର୍ଟିରୁ ଅଲଗା ଯାଉଛେ। ଯେନ୍ଟା କି ବିଜୁ ଜନତା ଦଲ ଘଟଣା ଘଟେଇ ସାରିଛେ ମୋର ଉପରେ ଯେ ଇରାଶିଷ ଆଚାର୍ଯ୍ୟ ସାଙ୍ଗେ 10 ମାଇଲ ଛକେ କଥା ହେଇନେଲୁ ବୋଲିକରି ମୋର ଘର ଘାଟ ଲୁଟି ନିଆଗଲା, ମୋର ଉପରେ ଅନ୍ୟାୟ ଅତ୍ୟାଚାର କରାଗଲା। ଇଟା ବଡ ବଡ ମହଲରେ ଆପଣମାନେ ଗୁଟେ ହେଇପାରୁଛନ୍, ଧର୍ମେନ୍ଦ୍ର ପ୍ରଧାନ ଗସ୍ତ କରିପାରବେ ନରସିଂହ ମିଶ୍ର ନିକେ, ଆମର ବରଗଡ଼ର ସବୁ ଏମଏଲଏ ଠୋଲ ହେଇପାରବେ ପ୍ରସନ୍ନ ଆଚାର୍ଯ୍ୟର ଘରେ। ପଛଆଡ଼େ ପବ୍ଲିକକେ ଭକୁଆ ବନାବାରକେ, ଭୋଟ ଲୁଟବାରକେ ଆପଣ ଦଲ ବିରୋଧୀ ବୋଲଛନ୍, କିନ୍ତୁ ସଭେ ଗୁଟେ ଆନ୍ ଆଜ୍ଞା। ସେଇ ପବ୍ଲିକକେ ଜାଗୃତ କରାବାରକେ ଚାହୁଁଛେ, ଯେନ୍ଟାକେ କି ଭୋଟ ସମୟକେ ଜନତା ଜନାର୍ଦ୍ଦନ ବୋଲିକରି ତୁଲିଆ ତରେ ଜୁହାର କରି ନେଇକରି ଆଜ୍ଞା, ହେଇ ଶିକାର ଟିକେ ଆର୍ ମଦ ଚାରନାର ଦେଇକରି ମାନେ ପଉରେଇ ନଉଛନ୍। ଭକୁଆ ବନେଇ ଯାଇଛନ୍ ସବୁବେଲେ ପବ୍ଲିକକେ ଆର୍ ଭୋଟ ଲୁଟି ଯାଇଛନ୍। କିନ୍ତୁ ବଡ ବଡଖା ନେତା ଯେତେବେଲକେ ହେଇ ଯାଉଛନ୍, ଚୌକି ଆର୍ କୁର୍ଚିର ଆର୍ ସତ୍ତାର ଲାଲଚ ନେତା ମାନେ, ତମକୁ ସରମ ଲାଗବାର କଥା, ଲଜ୍ଜା ଲାଗବାର କଥା, ବିନ ଲଜ୍ଜା ନେତା ମାନେ। ତମର ମାନଙ୍କର ଲାଗି ଯେନ୍ ମାନେ ଜୀବନ ଦେଇଛନ୍, ଯେନ୍ ମାନେ ମର୍ଡର ହେଇଛନ୍, ବଲିଦାନ ଦେଇଛନ୍, ମାର ଖାଇଛନ୍, ଘର ଲୁଟେଇ ହେଇଛନ୍। ଆରେ ଇଟା ବି ଲିଷ୍ଟ ଥିଲା ଯେ ସୁଶାନ୍ତ ସିଂ କାଲକେ ଜିତି ଗଲେ ପହଲା ମହେଶ ପଣ୍ଡାର ଘରକେ ଯାଇକରି ତାର ଜିଭ କାଟମୁ ବୋଲି ଲିଷ୍ଟ କରିଥିଲେ ଆଜ୍ଞା। ଆପଣ ମାନେ ତ ଆପଣ ମାନଙ୍କର ଘରେ ବସି ନେଇଥିତେ, କିନ୍ତୁ ମର୍ଡର ହେଇଥିତୁ ଆମେ। ଇହାଦେ ଯେତେବେଲକେ ଚୌକି ଆସିଗଲା, ତମେ ସଭେ ଗୁଟେ ହେଇଯିବ। ଆର୍ କର୍ମୀ ମହଲରେ ଯେନ ଅଶାନ୍ତିର ବାତାବରଣ ଦେଖା ଯାଉଛେ, ଇଥିର ଦାୟୀ କିଏ ରହବା? ଆର୍ ମୁଇଁ ସେଇ ପବ୍ଲିକ ଆଜ୍ଞା ମାନକୁ ବି କହୁଛେ, ଆପଣ ମାନକୁ ଠିକ ସଜା ମିଲୁଛେ ଆଜ୍ଞା। ଗୁଟେ ଏମଏଲଏକେ କରପ୍ଟେଡ ଶିଖଉଛେ କିଏ? ଇ ପବ୍ଲିକ ଶିଖଉଛେ ଆଜ୍ଞା। ଗୁଟେ ଏମଏଲଏ ଦିନକ 5 ଲକ୍ଷ, 7 ଲକ୍ଷ ଟଙ୍କା ଖର୍ଚ୍ଚା କରି କରି ସରସ୍ୱତୀ ପୂଜା, ଗଣେଶ ପୂଜା, ମଲା ହଜଲା କାର୍ଯ୍ୟ, କଲ୍ୟାଣ ଜନି ପୂଜା, ବିଭିନ୍ନ କଥାକେ କ୍ରିକେଟ ଖେଲ, ଫୁଟବଲ ଖେଲକେ ଡକେଇ କରି 5000, 10,000 ଟଙ୍କା କୋଉଠୁ ପାଇବ ସେ ନେତା ଆଜ୍ଞା? କୋଉଠୁ ପାଇବ? ବାଇଲ ଠିକା ଇଆଡ ସିଆଡ କରି କରି କେନ୍ସିନୁ ଗୁଟେ କରପ୍ସନ କରି କରି ପକେଟକେ ପଇସା ଆନବା, ଆର୍ ସେହି ପଇସା ସେହି କ୍ରିକେଟ ଆର୍ ଫୁଟବଲ ମ୍ୟାଚକେ ଦେବା। ଇ କଥା ବି ପବ୍ଲିକ ବୁଝି ପାରବାର କଥା ଆଜ୍ଞା। ଇଟା ବି ବୁଝବାର କଥା ଯେ ଗୁଟେ ନେତା ହେଲା ପରେ ଆମର ଫୋନ ନାଇଁ ଉଠାବାର କି ନାଇଁ ପଚରାବାର, କାଁ ହେଲା ଯେ ପଚରେଇ ଯିବେ ହୋ? କାଁ କରି ପଚରେଇ ଯିବେ? ତମେ ହେଇ 500 ଟଙ୍କାର ଲୋକ ଆର୍ ଶିକାର ଟିକେ ଦେଇନେଲେ ପରିବର୍ତ୍ତନ କାଲକେ ହେଇଯିବା, ଆର୍ ଖନେ ହାତ ଟିକେ ଥୁଇ ନେଲେ ନେତାଟେ, ଫେର ଜୁହାର ଆଜ୍ଞା ବୋଲିକରି ପଜାଡ଼େ ଧରିକରି ଧନ୍ଦା ତ ଜିନ୍ଦାବାଦ ଜିନ୍ଦାବାଦ କରବ। ଆରେ ନିଜକେ କେଭେ ନେତା ବନାମି ବୋଲି, ମୁଇଁ ନେତା ହେମି ବୋଲି ଭାବିଛ କେ? ଟିକିଟ ବିକ୍ରି ହଉଛେ ଆଜ୍ଞା। ସୁଶାନ୍ତ ମିଶ୍ର ଡେଗି ନେଲେ ବିଜେପିରୁ ବିଜେଡିକେ, ଆର୍ 3 ଦିନ ଭିତରେ 6 କୋଟି ଟଙ୍କା ମୂଲ୍ୟ ଦେଇକରି ଟିକିଟଟା ଧରି ଆଇଲେ। କିନ୍ତୁ 30 ବର୍ଷର ପୁରୁଣା ନେତା ମାନେ ହେ ଧନ୍ଦା ଧରିକରି ଜିନ୍ଦାବାଦ କରିକରି ଦିନ ପଲେଇ ଗଲା ପଛେ ଏମପି ଟିକିଟଟେ ପାଇ ନାଇଁ ପାରଲେ। ଇହାଦେ ଯାହାର ନୁ ପଇସା ଅଛେ ସେ ଏମଏଲଏ ହେଇପାରବା। ସେମାନେ ଏମଏଲଏ ହେଲା ପରେ, କୁର୍ଚି ପାଇଗଲା ପରେ, କାଲ ଯେନ୍ ମାନେ ତୁଲିଆ ତଲ ତଲ ଆସିକରି, କାଲ ଯେନ୍ ମାନଙ୍କର ମିସ୍ କଲ୍ ଗଲେ ଫୋନ ଆଉଥିଲା, ଲୋକଙ୍କର ଇହାଦେ ନାରାଜଗି ବଢୁଛେ ଯେ କୁର୍ଚି ପାଇଗଲା ପରେ ନେତା ମାନେ ଫୋନ ନାଇଁ ଉଠାବାର କି କାହାରିର କଥା ନାଇଁ ଶୁନବାର। ସେଥିର୍ ଦାୟୀ ବି ପବ୍ଲିକ ଆଜ୍ଞା ମାନେ ଆପଣ ମାନେ ଆନ୍ ଆଜ୍ଞା। କାହିଁକି ଆପଣମାନେ ଫୋନ କରୁଛନ୍? ନିଜର ସମସ୍ୟା ନିଜେ ସୁଲଝାବାର କେ ଚେଷ୍ଟା କରୁନ୍। ଯେତକି ଦିନ ତକ୍ ହେ ଠିକା ରାଜନୀତି କରବେ, ଖୁସାମତ କରି ଯିବେ, ଗୋଡ଼ ତଲକେ ଯାଇକରି ତେଲ ମରେ ହେବେ, ହେତକି ଦିନ ତକ୍ ହେ ନେତା ମାନଙ୍କର ଜନ୍ମ ହେବା, ଆର୍ ହେତକି ଦିନ ତକ୍ ହେ ନେତା ମାନେ ଆପଣମାନଙ୍କର ଫୋନ ନାଇଁ ଉଠାନ୍। ନିର୍ବାଚନ କେନ୍ତା କରି ଜିତା ଯାଏସି ନେତା ମାନଙ୍କର, ସେଟା ସେ ଫର୍ମୁଲା, ସେ ଟ୍ରିକଟା ସେମାନେ ଜାନି ପାଇଲେନ। ଖନେ ଟିକେ ହାତ ଦେଇ ନେବେ କି 500 ଟଙ୍କିଟେ ଯଦି ଫଡ଼ଫଡ଼େଇ ନେବେ କି ଠିକାଟେ କରବୁ ଯା 3 ଲାଖ ଟଙ୍କାର ବଲି ନେଲେ, ବାହାରେ ମୁଇଁ ବଢ଼େ ଲୋକ। କେତେ ଦିନ ତକ୍ ନେତା ମାନଙ୍କର ପଛେ ବୁଲୁଥିବ, ଆର୍ ହେନ୍ତା ଝଣ୍ଡା ଧରିକରି ପଜାଣେ ଶିକାର ଟିକା କରାର ମଦ ଚେରନାର ଲୋଭେ ବୁଲୁଥିବ, ଆର୍ ନେତା ମାନକୁ ନିନ୍ଦା ଦେଲେ, ଆର୍ କରପସନ କରୁଛନ୍ ଆର୍ ପିସି ଖାଉଛନ୍ ବଲେ ନାଇଁ ହେ ଆଜ୍ଞା। ନିଜର ଭୁଲ କେ ନିଜକେ ସ୍ୱୀକାର କରବାର କେ ପଡ଼ବା, ନିଜେ ନେତା ହେଇକରି ରହବାର କେ ପଡ଼ବା। ବୁଢ଼ା ବୁଢ଼ା ଲୋକ ପଛେ ବୁଲି ବୁଲି ଆଜ୍ ଦିନ ତକ୍ MLA ଟେ କି ନେତାଟେ ନୁହେଁ ହେଇପାରନ୍, କିନ୍ତୁ କାଲିର ଛୁଆ ମାନେ ଯାହାର ନୁ ପଇସା ଅଛେ, ସେମାନେ MLA ticket ଆନିକରି ବର୍ତ୍ତମାନ କୁର୍ଚୀରେ ବସିଛନ୍। କାଁ କରି ଆପଣ ମାନଙ୍କର ବାଗିର ଲୋକ ନେତା ସୃଷ୍ଟି କରୁଛନ୍ ଆର୍ କରପସନ ବଢ଼ଉଛନ୍ ଆଜ୍ଞା। You are responsible. ଆପଣ ମାନେ ସମସ୍ତେ ଦାୟୀଦାର କରପସନ ଲାଗି। MLA ମାନକୁ ଦୋଷ ଦେଇକରି ଲାଭ କିଛି ନାଇଁନ। ଇମାନେ ଯେତେବେଲକେ ନେତା ହେଇଯାଉଛନ୍, ଗୁଟେ ଠାନେ ବସୁଛନ୍ ଆଜ୍ଞା, ଗୁଟେ ଠାନେ ବସୁଛନ୍। ଦଲ ବଦଲୁ ନେତା ମାନେ ଯେତେବେଲକେ ନିଜର ସତ୍ତାର ଲାଲଚ ଲାଗି, ବ୍ୟକ୍ତିଗତ ସ୍ୱାର୍ଥ ଲାଗି ପାର୍ଟି ପରିବର୍ତ୍ତନ କରି କରି ମାନେ MLA ଗୁଟେ ହେବାର ଲାଗି ବି, ପଇସା କମାବାର ଲାଗି ନିଜର ମା ମାଏଟ୍ କେ ବି ତ୍ୟାଗ କରୁଛନ୍। ମାନେ କୋଶଲ ରାଜର ନାରା ଦେଇକରି MLA ହେଇକରି ବିଧାନସଭା କେ ଗଲା ଲୋକ ଇହାଦେ ପରିବର୍ତ୍ତନ ହେଇଯାଉଛନ୍। ଆମର ଟ୍ରାଜେଡିରେ ନାହିଁ ବୋଲିକରି କହୁଛନ୍। ସେଇ ଧର୍ମେନ୍ଦ୍ର ପ୍ରଧାନ ଆଜ୍ଞାକର ଲାଗି ଆଜ୍ BJP ମୁଡଗୋଡା ହେଇଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଇଏ ସମ୍ବଲପୁରର ସଭା ଭିତରେ କହିଛନ୍, "ଛାଡ଼ ହୋ, ମୋଦି ଦେବେ 300 ୟୁନିଟ ବିଜଲି ଫ୍ରି।" ଇହାଦେ ସେଇ କ୍ୱେଶ୍ଚନ ଯେତେବେଲକେ କରାଯାଉଛେ, BJPର ଲୋକମାନକୁ, ନେତାମାନକୁ ଜବାବ ଦେବାରଟା କଷ୍ଟ ହଉଛେ। କାଲକେ ଆପଣ ଯେତେବେଲକେ ହେଇ ନିର୍ବାଚନ ପ୍ରଚାରକେ ଆଇବେ, ହେଇ ପବ୍ଲିକ ଆପଣକୁ ହେଇ କ୍ୱେଶ୍ଚନ କରବେ ଆଜ୍ଞା, ମନେ ରଖିଥଉନ୍। ଆର୍ ପବ୍ଲିକର ଦରବାରକେ ଆପଣକୁ ଉତ୍ତର ଦେବାରକେ ପଡ଼ବା। ଧର୍ମେନ୍ଦ୍ର ବାବୁ, ରାଜନୀତି ଗୁଟେ ଖେଲ ଘର ନୁହେସେ। ପବ୍ଲିକର ଭାବାବେଗ ସାଙ୍ଗେ ନାଇଁ ଖେଲୁନ୍। ସାଧାରଣ କର୍ମୀ ଯେନ୍ ମାନେ ଆପଣଙ୍କର ଲାଗି ଜିତାବାରକେ ଜୀବନ ଦେଇଛନ୍, ସେ ତାକର ଜୀବନର, ତାକର ଭାବାବେଗର ମୂଲ୍ୟକେ ବୁଝିକରି ବାଟ ଚାଲୁନ୍। ଆର୍ BJP, BJD, Congress ଯଦି ଗୁଟେ ହେଇକରି ମଲା ହଜଲା ବିହା କାର୍ଡ ଲେନଦେନ ଗୁଟେ ଜାଗାକେ ଯଦି ଯିବାର ମୁଡ଼େ ଅଛ, ତ ଗୁଟେ ପାର୍ଟି ହେଇକରି ରହୁନ୍ ଯେ ଶାନ୍ତି ଶୃଙ୍ଖଳା, ଶାନ୍ତି ପ୍ରିୟ ଓଡ଼ିଶା ହେଇକରି ରହବା। ଜଗନ୍ନାଥ ଧାମ ଓଡ଼ିଶାକେ ରାଜନୀତି କରି କରି ଆପଣ ମାନେ ଅଶାନ୍ତ ବାତାବରଣ ସୃଷ୍ଟି ନାଇଁ କରୁନ୍ ଆଜ୍ଞା। କାଁ କରି ବୋଇଲେ ରାଜନୀତିର ପହଲା କଥା ହଉଛେ राज धर्म का पालन कीजिए। ଜବାବ ଦେବାର କେ ପଡ଼ବା, ଦୈବୀ ଦରବାରରେ ଜବାବ ଦେବାର କେ ପଡ଼ବା। ଯେନ୍ ଜୀବନର ମୂଲ୍ୟ 2 ମିନିଟର ଗ୍ୟାରେଣ୍ଟି ନାଇନ, ଚୌକିର ମୂଲ୍ୟ ବି କିଛି ନାଇନ ଆଜ୍ଞା। ଯେନ୍ ପବ୍ଲିକ ଆଜକା ଆପଣ ମାନକୁ ନେତା ମନ୍ତ୍ରୀ ବନେଇଛେ, କାଲ ସେଇ ପବ୍ଲିକ ଚାହିଁଲେ ରୋଡରେ ଆପଣକୁ ଦାଣ୍ଡର ଭିକାରୀ ସଜେଇ ନାଇଁ ପାରବା। ରାଜନୀତି କାହାରର ବାପର ଜାଗିର ନୁହେସେ, କି ଇନୁ ସବୁଦିନର ପଟ୍ଟା ପାଇକରି କିହେ ଠିଆ ନାଇଁ ହେଇ ଆଜ୍ଞା। ଇ କଥାଟା ମାଇଣ୍ଡରେ ପୂରେଇ କରି ଚାଲବେ। ଆର୍ ଆପଣ ମାନେ ଯଦି ଗୁଟେ ଜାଗାରେ ଠୋଲ ହେଇକରି ରହି ପାରୁଛନ୍, ଆମର ବ୍ୟକ୍ତିଗତ ମତ ଦୁସରା, ରାଜନୈତିକ ମତ ଦୁସରା ବୋଲଛନ୍, ଇଟା ଆପଣ ପବ୍ଲିକକେ ଭକୁଆ ବନଉଛନ୍ ଆଜ୍ଞା। ବିଜୁ ଜନତା ଦଲର ନିୟମ କାନୁନ ଭଲ୍ ନାଇଁ ଲାଗଲା ବୋଲି ଲୋକ ପରିବର୍ତ୍ତନ ହେଲେ ଆର୍ BJP ସରକାରକେ ବସାଲେ। ଆର୍ ଠାନକେ ଯଦି ଲେନଦେନ କରବ, ଗୁଟେ ହେଇକରି BJP, BJD ଯଦି ଚଲବ, କିନ୍ତୁ ସାଧାରଣ କର୍ମୀ ଯେତେବେଲକେ BJD ଲୋକ ଗୁଟକର ସାଙ୍ଗେ BJP ବାଲାଟେ ବସି ନଉଛେ, ତାହାକେ ପାର୍ଟିରୁ ବହିଷ୍କାର କରାଯାଉଛେ ଆଜ୍ଞା। ଇଟା କେନ୍ ପ୍ରକାରର ରାଜନୀତି ଏ? ଇଟାକେ ରାଜନୀତି ବୋଲା ଯାଏସି କେଁ? ଯେ ଯେତେବେଲକେ ଜଣେକେ ଚୌକି ମିଲି ଯାଉଛେ ଆର୍ ସାଧାରଣ କର୍ମୀର ଭାବାବେଗକେ ନେତା ମାନେ ନାଇଁ ବୁଝବାର୍, ଏତ୍କି ଦୂର ପର୍ଯ୍ୟନ୍ତ କଥା ଯାଉଛେ ଯେ ଆଜ୍ଞା, ଯେନ୍ ନେତା ମିସ୍ କଲ୍ କଲେ ଫୋନ କରୁଥିଲେ, ହଜାର ହଜାର ଲାଖ ଲାଖ ପବ୍ଲିକଙ୍କର କ୍ୱେଶ୍ଚନ ହଉଛେ, ସେମାନେ ଇହାଦେ 6-6 ମାସ ତକ୍ ଆର୍ ଫୋନ କଲେ ବି ନାଇଁ ଉଠାବାର୍। କାଲକେ ଫେର୍ ଦରକାର ପଡ଼ବା, ଫେର୍ ହେଇ ତୁଲିଆ ତଲକେ ଆବାର୍ କେ ପଡ଼ବା, ଫେର୍ ହେଇ ପବ୍ଲିକର ଗୋଡ଼ ଧରବାର୍ କେ ପଡ଼ବା, ଫେର୍ ଉତ୍ତରଦାୟିତ୍ୱ ରଖବାର୍ କେ ପଡ଼ବା ଆପଣଙ୍କୁ। ସେଥିର୍ ଲାଗି ପବ୍ଲିକ ଆଜ୍ଞା ମାନକୁ ବି କହୁଛେ, ନିଜର ସମସ୍ୟା ନିଜେ ସମାଧାନ କର, ନିଜେ ନେତା ସାଜ, ନେତାକର ପଛେ ଗୁଡ଼ାବାର ଅପେକ୍ଷା ନିଜକେ ବରକସ କରି କରି ରହ। ଠିକା ମାଗି ନାଇଁ ଯ, ତେଲ ନାଇଁ ମାର। ନେତା ମାନେ ନିଶ୍ଚିତ ହିସାବେ ତମକୁ ପଚରାବେ, ଆର୍ କରପସନକେ ବଢ଼ାବାର ଲୋକ ବି ଜନତା ଆଜ୍ଞା, ଇଟା ପଏଣ୍ଟ କରିଥୁନ୍। ଆପଣମାନେ କ୍ରିକେଟ ମ୍ୟାଚଟେ କଲେ ଗାଁର ବୁଢ଼ା ଲୋକ ଗୁଟେକେ ନେଇକରି ଉଦ୍ଘାଟନ କରି ନାଇଁ ପାରତେ କେ, ଟଙ୍କା 5000ର ଲୋଭେ ନେତା ଏମଏଲଏ ମାନଙ୍କୁ ଡକା ଯାଉଛେ। କେନୁ ପାଇବେ ପଇସା? ଧାନ ବିକା ପଇସା ଦେବେ କେ? କରପସନ ବଢ଼ାବାର ଲୋକ ବି ଆମର ପବ୍ଲିକ ରହୁଛେ ଆଜ୍ଞା। ନେତା ବଡ଼ ହେଇଗଲେ ତାକର ଲେବୁଲରେ ଗୁଟେ ଆନ୍। ନେତା କେଭେ ପବ୍ଲିକର ଭାବାବେଗକେ, କର୍ମୀର ଭାବାବେଗକେ ନାଇଁ ବୁଝି ଆଜ୍ଞା। ଇମାନେ ପବ୍ଲିକକେ ଭକୁଆ ବନେଇ ଯାଇଛନ୍, ଭୋଟ ରାଜନୀତି କରଛନ୍, ଘେଟିଆ ପଲିଟିକ୍ସ ଆର୍ ଚାପଲୁସିଆ ଆମର ପବ୍ଲିକ କାନ ଆଜ୍ଞା। ଇଥୁ ଟିକେ ସଭ୍ୟ ସମାଜ ଦୂରୀଭୂତ ରହିକରି ମୋର୍ ନବଯୁବକ ଭାଇ ବହେନ ମାନେ ନିଜେ ନେତା ସୃଷ୍ଟି ହଉନ୍, ନେତା ବନାବାର ଚିନ୍ତା କରୁନ୍, ନିଜେ ଆଗକେ ରହୁନ୍, ଠିକା ମାଗି ନାଇଁ ଯାଉନ୍। ଦେଖବେ ଆଜ୍ଞା, ଗୁଟେ ସୁନ୍ଦର ସମାଜଟେ ଗଠନ କରି ହେବା, ଗୁଟେ ସୁନ୍ଦର ପଲିଟିସିଆନ ମାନେ ସମାଜରେ ବାହାରବେ। ଆର୍ ଇଟା ତିଲେ ମାତ୍ର ମିଥ୍ୟା ନୁହେଁ ସେ। ଆପଣମାନଙ୍କର ସହଯୋଗ, ସମକିରର ଆଶା ଆଶୀର୍ବାଦ ଥାନକେ ମିଶେଇ କରି, ଏକତାକେ ବଫୁ ବନେଇ କରି, ଗୁଛା ହେଇକରି ପଲିଟିକ୍ସ କରୁନ୍, ନିଶ୍ଚିତ ହିସାବେ ଜିଦ୍ ଆଗକେ ରହେବା। ଆର୍ ରାଜନୀତିଆ ମାନକୁ ମୁଇଁ ହାତ ଯୋଡ଼ି କରି ବିନମ୍ର ଅନୁରୋଧ କରୁଛେଁ ଯେ ଘେଟିଆ ପଲିଟିକ୍ସରୁ ଟିକେ ଦୂରୀଭୂତ ରହୁନ୍। ଆର୍ ପବ୍ଲିକ ଆଜ୍ଞା ମାନକୁ ହାତ ଯୋଡ଼ି କରି ଅନୁରୋଧ କରୁଛେଁ, ଇ ଚାପଲୁସିଆ ରାଜନୀତିରୁ ଟିକେ ଆପଣମାନେ ବି ଦୂରୀଭୂତ ରହେବେ ବୋଲିକରି ଆଶା ରଖୁଛେଁ। ଜୟ ଶ୍ରୀ ରାମ।